ଆଏ ଦେଖ, ଝୁରି ପୁରା ଝୁରି ରେ, ଝୁରି। କମ୍ ଲାଗିଛି ରେ। ଆଏ ଦେଖ ଝୁରି। Hello guys, welcome back to my YouTube channel. I hope କି ତୁମେ ମାନେ ଭଲସେ ଥିବ, ମୁଇଁ ବି ଭଲସେ ଅଛେଁ। ଜୟ ମା ସମଲେଇ, ଜୟ ଜଗନ୍ନାଥ। କାଲି ମଶାରୀ ଖେଲା ହେଇଛେ ତ ଆଜି ଯିମୁ ଆମେ ଝୁରି ହିଟେ। ଇହାଚେନ୍ ଯିମୁ, ଚାଲ ଦେଖାମି ତମକୁ କେନ୍ତା କେନ୍ତା କରମୁ ଖେତେ ଆଉ କେନ୍ ହିସାବେ ଝୁରି ହିଟାମୁ। ସକାଲେ ଘାଏ ଯାଇଥିନୁ, ଏ ତ ସାପ ଲାଗିଥିଲା। ଇହାଚେନ୍ ଯାଉଛୁ, କେନ୍ତା ଥିବା, ଚାଲ ଯିମା ଦେଖି। ଇହାଚେନ୍ ଦେଖ, ଇଟା ବାହାରି ଗନୁନ ଝୁରି ଝୁରା ହିଟାବାର୍ କାଜି। ଇଟା ମୋର୍ ଭଞ୍ଜା ଦେଖ। ଇହାଚେନ୍ ଇଟା ମୁନା ମୁନି ଧରନୁ, ଇହାଚେନ୍ ଯିମୁ ଇଟା ଝୁରି ହିଟେଇ। ଚାଲ ଯିମା, ତମକୁ ଦେଖଉଛେଁ ଆମର୍ ଖେତ୍କେ ଆଉ ଝୁରି ମନକୁ ବି। ଚାଲ। ଇଟା ଦେଖ, ଆମର୍ ସ୍କୁଲ ତକ୍ ପହଞ୍ଚି ଆନୁ। ଆର୍ ଦେଖ, ଛୁଆ ବେଲେ ପଢୁଥିଲୁ, ଆମର୍ ସ୍କୁଲ ପଛକେ ଗଲାନ। ଦେଖ, ଇଟା ବାଡ଼ା ସ୍କୁଲ ତ ଦେଖେ ନି ପାରାନ, ଇହାଚେନ୍ ବେଲେ ଝୁରି ଦେଖେଇ ନଉଛେଁ ତମକୁ। ଚାଲ ଯାଉଛୁ ଆମେ ଦେଖମା ସବୁ। ଇଟା ଦେଖ ଆମର୍ ମନ୍ଦିର, ଆମର୍ ଗାଁଟା। ଇଟା ଯାଉଛୁ, ମଝି ବସି ଦେଇଛେଁ ମୁଇଁ, କ୍ୟା କରବ। ଆଏ ଦେଖ ଆମର୍ ଡ୍ରାଇଭର ମୋର୍ ଭାଇ। ଆମର୍ ବନ୍ଧ ଦେଖଉଛେଁ ତମକୁ। ଗୋଟେ ଗୋଟେ ଦବ ନା। ଗୋଟେ ଗୋଟେ ଦବ ନା ହୋ। ଗୋଟେ ଗୋଟେ ଦବ ନା। ଛେଲ୍ ଚରୁଆ ମାନେ ଦେଖ, ଆମର୍ ଗାଁରେ କିଏ ପାଠ ପୁଠା ନି ପଢ଼ନ୍, ସବୁ ଛୁଆ ମାନେ ଛେଲ୍ ଚରାସନ୍। ଦେଖ, ଇଟା ଛେଲ୍ ଚରାସନ୍ ଇ ମାନେ ସବୁ, କିଏ ପାଠ ନି ପଢ଼ନ୍। ଇହାଚୁନ୍ ଖେତ୍ ପାଖକେ ପାଖ ହେଇଗନୁ ନ, ଝୁରି ହିଟାବାର୍ କାଜି ତରବରେଇ ଯାଉଛେଁ ମୁଇଁ। शाबाश बेटा, बहुत बढ़िया मुन्ना। ଇହା ଆମେ ଯିମୁ ଆର୍ ଝୁରି ହିଟାମୁ ବେଲେ ବହୁତ ମଜା ଲାଗ୍ବା। अभी मजा आएगा ना भिड़ू। ତ ଫାଇନାଲି ଆମର୍ ଖେତ୍କେ ପହଞ୍ଚି ଗନୁ ନ। ଇହାଚୁନ୍ ଆମେ ଝୁରି ହିଟାମୁ। ଚାଲ ତମକୁ ଦେଖଉଛେଁ ସେ ଝୁରି ମନକୁ, ଆନମା ଆର୍ ଭାଜି କରି ବି ଖାଏମା। मजा आया। और मैं ये जो मजा है, हिंदुस्तान के हर व्यक्ति को देना चाहता हूँ। ଚାଲ ଦେଖାମି ତମକୁ ସବକେ। ଚାଲ ଇହାଚୁନ୍ ଯିମା। ଆମର୍ ଖେତ୍ ଦେଖ, ଇଟା ପୁରା ମୁଗ୍ ବୁନା ହେଇଛେ ଆଉ ସେ ଆଡ଼େ ରେସ୍ ବୁନା ହେଇଛେ। ତ ଚାଲ ଯିମା। ଇଟା ଦେଖ ମୁଗ୍, ଇହାଚୁନ୍ ଗୁଟେ ତୁଲି କରି ଖାଏମି, କେନ୍ତା ଲାଗୁଛେ ଯେ ଦେଖସି। ଟେଷ୍ଟି ଲାଗୁଛେ, ହେଲେ ନି ବତିରବାର୍ ତେଲ୍, ଆର୍ ଟିକେ ବତିରବା ତେଲ୍, ବତିରଲେ ଭଲ୍ ଲାଗ୍ବା। ବେଲେ ବିହନ୍ ମାନେ ଗୋଲ୍ ଗୋଲ୍ ହେଇକରି ଥିସି, ଇହାଚୁନ୍ ମେସି ଗଲା ବାଗୁର୍ ହେଇଛେ ମୁଗ୍ ସାଙ୍ଗେ ଛାଲି ସାଙ୍ଗେ। ତ ବତିରଲେ ଭଲ୍ ଲାଗ୍ବା, ବତିରଲେ ଆନମି ଫେର୍ ତମକୁ ଦେଖେ। ଆମର୍ ଖେତ୍ ଖଲା ଯେତେ ଅଛେ ଦେଖ, ଇଟା ଆମର୍ ଡୁଲି, ଆର୍ ଇଟା ହଉଛେ ଆମର୍ ଚୁଆଁ। ଦେଖ ବନ୍ଧା ଚୁଆଁ ବେଲେ ସବୁ ଆଡ଼େ ଝାପୁଡୁ ହେଇଯାଇଛେ। ଇନ ବହୁତ ଝୁରି ଅଛନ୍। ଇନ ଗରି ଖେଲି ଆସୁଁ ଯେ ବି ଗରିରେ ବି ବହୁତ ଲଗାସୁଁ ଆଉ ଯାଏସୁଁ, ଜାନଲ କି ନି? ଆଉ ଇଟା ଦେଖ ଆମର୍ ଖେତ୍ର ଇ ଡୁଲି, ଇଟା ବେଶୀ ଧାନ୍ ହେସି ଇଥର। ବେଲେ ପହ୍ଲା ନି ହେଲା ଟିକେ, ବେଲେ ଛଣା ଛଣା ଜଗେଇ ଦେଇଛନ୍। ଇ ଡୁଲି ଆମର୍ ବେଷ୍ଟ ଡୁଲି ଆମର୍ ଖେତର୍। ଇଟା ବହୁତ ଧାନ୍ ହେସି ଆଉ ବହୁତ ବଢ଼ିଆ ବି ଲାଗ୍ସି। ଇ ଡୁଲି ରୁଇବାର୍ କାଜି ହମେଶା ପାଏନ୍ ଥିସି ନ। କାଁ କରବ, ପହ୍ଲା ନି ହେଲା। ଦେଖଉଛେଁ ଆମର୍ ଖେତ୍ର ଚାରିଆଡ଼େ ତମକୁ। ଇଟା ଦେଖ ଆମର୍ ଖେତ୍ ଭିଉ ଦେଖ, ଭିଉ ଏଟା ପୁରା ହେନୁ ଆମର୍ ଖେତ୍ର ସବୁ ପୁରା ଅଛେ। ପୁରା ଇଟା ପୁରା ଯେତେ ଦୂର ନଜର ଯାଉଛେ ତମର ଆମର୍ ଖେତ୍ ଅଛେ। ଇଟା ଦେଖ ପୁରା ଇଟା ଆମର୍ ଇଟ୍ ଖାଲ୍। ଫାଇନାଲି ଆମର୍ ମଶାରୀ ଖେଲାନକେ ବି ପଲେଇ ଆସ୍ନୁ ନ। ଝୁରି ଯୁଡ଼େ ବାଗୁର୍ ଲାଗିଛନ୍ ବଲିଆ ଲାଗୁଛେ ଦେଖ, ରନି। ହଏ, ଲାଗିଛନ୍, ବନେ ଟିକେ ଲାଗିଛନ୍। ଚାଲ ଦେଖଉଛେଁ ତମକୁ ଝୁରି। ଝୁରି ଇହାଚେନ୍ ହିଟାମା ପିଲେ। ଦେଖ, ପୁରା ଝୁରି ଲାଗିଛନ୍, ପାଖିଆନ କ୍ୟାମେରା ଦେଖେଇ ଦେମା ପିଲେ କେ। ପବ୍ଲିକ ବାଲେ କେ। ଆଏ ଦେଖ, ଝୁରି, ପୁରା ଝୁରି ରେ, ଝୁରି। Oh my God! ପୁରା ଦେଖ, କେତନି କେତେ ଝୁରି। ର, ଇହାଦେ ମିଟାମା। ହେ ଆରେ, ହେ ଦେଖ, ହେଟା, ହେଟା। ଖୁସମୁ ନ ଇହାଦେ ଘରକେ ଗଲେ ମଜା। ଇହାଦେ ଛାଡ଼ବା ନା। ପାଖିଆନ, ପାଖିଆନ, ପୁରା ପାଖିଆନ। ହେନ୍ତା। ହେ, କାଇ ଦେଖ ରେ, ହାଡ଼େ ପଲାବାର। ପଲାବା ଯେ କାଣା? ହେନ୍ତା କରି ନି ଜାନା, ହେନ୍ତା କରି। ଇଟା ସବୁ ଗୁଟେ ବଡ଼ ବାଗରୁ ହେ କରଛେ ରେ, ବଡ଼ ଯେନ୍ତା ସକାଲେ କଲାନି ଦେଖି। ହଁ, ହଁ। ମତେ ଟିକେ ଦେଖା ଯା। ଆଏ ଦେଖ ଝୁରି, ଇଟା ଭରମି ଯା, ଆଏ ପାଖିଆ। ସବୁ କଉ ଝୁରି ନ, ଦେଖ, ପୁରା କଉ ଝୁରି। ମତେ ବି ଦେଖ। ତ ଗୁଟେ ଜାଗାଟା ମାରି ସାରନୁ। मज़ा आया। ତ ହେନ ଫେର୍ ଖେଲା ହେଇଛେ, ତ ହେନକେ ଯିମା, ଚାଲ ଯିମା। ଚପଲ ଚୁପଲା ଟିକେ ପିନ୍ଧି ଯାତୁ। ଇଟା ଫେର୍ ଆର୍ ଗୁଟେ ଜାଗାକେ ନେଇ ଯାଉଛୁଁ। ଦେଖଲ ହେନ କେତେ ଝୁରି ଲାଗିଥିଲେ, ଏତେ ବାଗୁର୍ ବୋ, ବେଶୀ ବେଲ୍ ବି ନି ହେବାର୍, 2 ଘଣ୍ଟା କି 3 ଘଣ୍ଟା ହଉଛେ, ହେତ୍କି ଲାଗବାର୍ଟା ବଡ଼େ। ଚାଲ, ଇହାଛୁନ୍ ଆର୍ ଗୁଟେ ଜାଗା ନ ଫେର୍ ଦେଖଉଛେଁ ତମକୁ ଝୁରି, ଆସ୍ନୁ ନ ପାଖ୍କେ, ଆଉ ଟିକେ ଦୂର୍, ଚାଲ ଯିମା ଦେଖି। ଦେଖି ପାରଲ, ଦୁଇଟା ଜାଗାରେ ଖେଲିଥିନୁ ଆଉ ଗୁଟେ ଜାଗାରେ ହିଁ ଲାଗିଥିଲେ। ସେ ଜାଗା ଇଟା ଦେଖ, ଇନ ପୁରା ବହୁତ ଲାଗିଥିଲେ। ଫେର୍ ବେଲାକେ ଆସ୍ମୁ ଆଉ ହିଟାମୁ ଇନ। ତ ଇନ କାଏଁ ଲାଗିଥିଲେ ଜାନି ପାରସ ବେଲେ ଖାଲ୍ ଅଛେ ଦେଖ ଇନ, ଇଟ୍ ଖାଲ୍ ହେଟା। ଆମର୍ ଘରେ ଇଟ୍ ପିଟିଥିନୁ ତ ସେ ଖାଲ୍ ଅଛେ, ସେଥିରୁ ଝୁରି ଆସୁଛନ୍ ଇନକେ ପାଖ୍କେ ବେଲେ ଇନ ଲାଗି ଯାଉଛେ। ଆଉ ସିଆଡ଼େ ନି ଯିବାର୍ ଦେଖ, ପାଏନ୍ ବି ହିଆଡ଼େ କମ୍ ଯାଉଛେ ବେଲେ ହିଆଡ଼େ ନି ଲାଗବାର୍। ଆଜିରର୍ ବ୍ଲଗ୍ଟା ଏତ୍କି ହିଁ ଥିଲା। ଯେନ୍ ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ନୂଆ ଅଛ, like, comment, share and subscribe ଜରୁର କରବ। ମିଲମା ନେକ୍ସଟ ବ୍ଲଗ୍ରେ, ଚାଲ।